ହ୍ୟାଲୋ ଏଭ୍ରିୱାନ୍, ଆପଣ ସବକୁ ମୋର୍ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ। ତ ଆଜି ନନଭେଜ୍‌ର ରେସିପିଟେ ବନାମା, ଯେନ୍ଟା କି ଚିକେନ୍ 65 ବୋଲି କୁହାଯାଏସି। ହେନ୍ତା ତ ମତେ ଫ୍ରାଏ କଲା ଚିକେନ୍ ହେଲା କି ଫ୍ରାଏ କଲା ପନିର୍ ହେଲା, ମତେ ବହୁତ ଭଲ୍ ଲାଗ୍ସି। ତ ଆଜି ସେ ହିସାବରେ ହିଁ ଚିକେନ୍ 65ଟା ବନାମା। ଆଉ ଚିକେନ୍ 65 ବନାବାର୍ ଲାଗି ହେତେ ବି ଡିଫିକଲ୍ଟ ନିସେ, ଇଟା ବହୁତ ଇଜି ଏ। ଘରେ ଯେନ୍ ଯେନ୍ ମସଲା ମାନେ ଆଭେଲେବୁଲ୍ ଥିସି, ସେ ସେ ମସଲାରେ ହିଁ ଆମେ ଚିକେନ୍ 65ଟା ବନାମା। ଆଉ ସାଧା ଚିକେନ୍ ପକୋଡ଼ାକେ ହିଁ ତାର୍ ଫେନ୍ସି ନାଁଟା ଦିଆହେଇଛେ, ଜଷ୍ଟ ଟିକେ ଟିକେ ପ୍ରୋସେସ୍ ହିଁ ଅଲଗା ଅଲଗା କରବାର୍ ଲାଗି ପଡ଼ବା। ତ ଚାଲୁନ୍ ଇ ରେସିପିଟା ବନାମା। ଆଉ ଯଦି ଇ ରେସିପିଟା ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ କମେଣ୍ଟଟେ ଜରୁର କରିନେବେ। ତ ଇଟା ଦେଖୁନ୍, ଇଟା ମୁଇଁ ଚିକେନ୍ ନେଇଯାଇଛେଁ 300 ଗ୍ରାମ ପାଖାପାଖି। ସେଥିରେ ଏବେ ମ୍ୟାରିନେଟ୍ କରି ନେଇଯିମା। ସେଥିର୍ ଲାଗି ଏଥିରେ ନୁନ୍ ଦେଇଦେଲିନ, ହଲ୍ଦି, ମିର୍ଚା ପାଉଡ଼ର ଆଉ ଗରମ ମସଲା ଦେଇଦେଲିନ। ତାର୍ ସାଙ୍ଗେ କଲା ମିର୍ଚା ପାଉଡ଼ର ବି ଟିକେ ଦେଇଦେମା। ତାର୍ ସାଙ୍ଗେ ଏଥିରେ ଇଟା ମୁଇଁ ଅଦା ଲେସୁନ୍ ପେଷ୍ଟ ନେଇଯାଇଛେଁ ଅଧା ଚାମଚ ପାଖାପାଖି। ଆଉ ତାର୍ ସାଙ୍ଗେ ଦହି ଏଥିରେ 2 ବଡ଼ ଚାମଚ ମେତାନ୍ ଦେଇଦେବେ। ତ ଚାହେଁବେ ବେଲେ ଏଥିରେ ଲେମ୍ବୁ ଜୁସ୍ ବି ଅଧା ଚାମଚ ମେତାନ୍ ଦେଇପାରବେ। ବାକି ଦହିଟା ଛିଡ଼ି ଯାଏସି ବୋଲି ମୁଇଁ ଏଥିରେ ଲେମ୍ବୁ ଜୁସ୍‌ଟା ୟୁଜ୍ ନାଇଁ କରବାର୍। ତାର୍ ସାଙ୍ଗେ କର୍ଣ୍ଣଫ୍ଲୋର୍ 2 ଚାମଚ ଦେଇଦେଲିନ ଆଉ ରାଇସ୍ ଫ୍ଲାୱାର୍ 1 ଚାମଚ ଦେଇଦେଇଛେଁ, ଆମର୍ ଚାଉଲ୍ ଗୁଣ୍ଡଟା 1 ଚାମଚ ଦେଇଦେଇଛେଁ। ଏବେ ଭଲସେ ମିକ୍ସ କରି ନେଇଯିମା ଚିକେନ୍ ଆଉ ସବୁ ଶୁଖା ମସଲା ମାନକୁ। ଆଉ ଇତାକେ ଢାପି ଦେଇଥିମା ଆଉ 10ରୁ 15 ମିନିଟ୍ ତକ୍ ଇତାକେ ଟିକେ ରେଷ୍ଟ ହେବାର୍ ଲାଗି ଛାଡ଼ିଦେମା, ଯେନ୍ତାକି ଆମର୍ ଯେନ୍ଟା ମସଲା ମାନେ ଆମେ ଏଥିରେ ୟୁଜ୍ କରିଛୁଁ, ଟିକେ ଚିକେନ୍‌ରେ ଭଲସେ ଲାଗିଯିବା ବୋଲିକରି। ଇଟା ଦେଖୁନ୍, ତ ଇତାକେ ଏବେ ଢାପି କରି ରଖିଦେମା। ଯେନ୍ଟା କି ଆମେ ପକୋଡ଼ାଟା ବନାସୁଁ, ପକୋଡ଼ାକେ ଆମେ ସାଙ୍ଗେ ସାଙ୍ଗେ ବନେଇଦେଲେ ଚଲସି, ଆଉ ସେଥିରେ ଅଣ୍ଡାର ୟୁଜ୍ ହେସି। ବାକି ଏଥିରେ ଦହି ଆଉ ଟିକେ ମସଲା ମାନେ ଟିକେ ଲାଗ୍ସି। ଇଟା ହେଲା ଆମର୍ ଚିକେନ୍ 65ଟା। ଇ ଚିକେନ୍ 65ଟାକେ ବନାବାର୍ ଲାଗି ହେତେ ବି ଡିଫିକଲ୍ଟ ନିସେ, ଇଟା ବହୁତ ଇଜି ଏ। ଇଟାକେ ଲାଷ୍ଟକେ ଜଷ୍ଟ ଟିକେ ଆମକୁ ଫ୍ରାଏ କରି ନେଇଯିବାର ଅଛେ, ତ ଇଟା ଆମର୍ ଚିକେନ୍ 65ଟା ବନି ଯାଏସି। ଆଉ ଯେନ୍ ମାନକୁ ଫ୍ରାଏ କଲା ଚିକେନ୍ ମାନେ ଭଲ୍ ଲାଗ୍ସି, ସେମାନକୁ ଇ ରେସିପି ବାଧ୍ୟ ହିଁ ଭଲ୍ ଲାଗ୍ବା। ତ ଦେଖୁନ୍, 15 କି 20 ମିନିଟ୍ ପରେ ମୁଇଁ ଇଟା ଚିକେନ୍‌କେ ଏନ୍ତି କରି ଛାନି ନେଇଯିମା। ଗ୍ୟାସ୍‌ର ଫ୍ଲେମ୍‌କେ ମିଡ଼ିୟମ୍ କରିଦେଇଥିବେ ଆଉ ତେଲଟାକେ ବସେଇ ନେଇଯାଇଥିବେ ଆଉ ଏନ୍ତା କରି ଗୁଟେ ଗୁଟେ କରି ଚିକେନ୍ ଦେଇଦେବେ। ତ ଗୁଟେ ଗୁଟେ କରି ଏନ୍ତା ଚିକେନ୍ ଲଗାବାର୍ ଦ୍ୱାରା ଇଟା ବହୁତ ଭଲସେ କ୍ରିସ୍ପି ହେସି। ଇଟା ଦେଖୁନ୍, ସବୁ ଚିକେନ୍ ଦେଇ ସାରଲା ପରେ ଏବେ ଇଟା ମାନକୁ ଉଲ୍ଟେଇ ନେମା। ଆଉ ଗୁଟେ ସାଇଡ଼୍ ଭଲସେ ସେକି ହେଇ ସାରଲା ପରେ, ଟିକେ ସିଝି ସାରଲା ପରେ ଗ୍ୟାସ୍‌ର ଫ୍ଲେମ୍‌କେ ହାଇ ବି କରିପାରବେ। ଆଉ ଚିକେନ୍‌କେ ଏକଦମ୍ କ୍ରିସ୍ପି କରି ହିଁ ବାହାର କରବେ, ଯେନ୍ତା ପକୋଡ଼ା କଲା ବେଲେ ଯେନ୍ତି ଆମେ ଚିକେନ୍‌କେ ଫ୍ରାଏ କରସୁଁ, ବିଲକୁଲ ସେନ୍ତା କରି ହିଁ ଫ୍ରାଏ କରବେ, ବିଲକୁଲ ବ୍ରାଉନ୍ ହିଁ ହେବାର୍ କଥା। ଆଉ ଯଦି ଆପଣଙ୍କୁ ଚିକେନ୍‌ରେ ଯଦି କଲର୍ ଏଡ଼୍ କରବାର୍ ଅଛେ ବେଲେ ଫୁଡ଼୍ କଲର୍ ବି ଟିକେ ୟୁଜ୍ କରିପାରବେ, ନାଇଁ ତ ସାଧା କଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଟିକେ ଦେଇଦେବେ ବେଶୀ। ତ ଇଟା ଦେଖୁନ୍, ଇ ହିସାବରେ ଆମକୁ ସବୁ ଚିକେନ୍‌କେ ଫ୍ରାଏ କରି ନେଇଯିବାର ଅଛେ, ଏକଦମ୍ ବିଲକୁଲ ବ୍ରାଉନ୍ କରି କରି ହିଁ। ଇଟା ଦେଖୁନ୍, ତ ଇଟା ଏନ୍ତେ କରି କରି ସବୁ ଚିକେନ୍‌କେ ହିଁ ଫ୍ରାଏ କରି ନେଇଗଲିନ। ଇଟା ଦେଖୁନ୍, ଇତାର କଲର୍‌ଟା ଦେଖୁନ୍ କେତେ ବଢ଼ିଆ ଆସିଛେ ଯେ। ତ ଚିକେନ୍‌ଟା ସବୁ ଫ୍ରାଏ ହେଇ ସାରଲା ପରେ ଏବେ ଆମର୍ ସାଧା ତଡ଼କାଟା ଦେମା ଚିକେନ୍‌ରେ। ତ ସେଥିର୍ଲାଗି ଯେନ୍ କଡ଼େଇରେ ହିଁ ମୁଇଁ ଚିକେନ୍‌ଟାକେ ଫ୍ରାଏ କରିନେଇଥିନି, ସେ କଡ଼େଇରେ ହିଁ ତେଲ୍ ଟିକେ ଛାଡ଼ି ଦେଇଥିଲି, 1 ଛୋଟ୍ ଚାମଚ ମେତାନ୍। ସେଥିରେ 1 ବଡ଼ ଚାମଚ ମେତାନ୍ କଟା ଲେସୁନ୍ ଆଉ ଟିକେ ମେତାନ୍ ଅଦା, ଅଧା ଚାମଚ ମେତାନ୍ ଅଦା ପୁରା ଛୁଆ ଛୁଆ କରି କାଟି ନେଇଯିବେ। ତାର୍ ସାଙ୍ଗେ ଲେସିଙ୍ଗା ଡାଲ୍ ଗୁଟେ ମେତାନ୍ ଦେଇଦେବେ। ଇଟା ଦେଖୁନ୍, ଆଉ ବେଶୀ ତାକେ ଫ୍ରାଏ କରବାର୍ ନିନ, ଟିକେ କଞ୍ଚା କଞ୍ଚା ରହେଲେ ହିଁ ଭଲ୍ ଲାଗ୍ସି ଚିକେନ୍‌ରେ। ତ ଟିକେ ଫ୍ରାଏ ହେଇ ସାରଲା ପରେ ଟିକେ ନ ହିଁ ଏବେ ଚିକେନ୍‌ଟାକେ ଏଥିରେ ଦେଇଦେମା, ଭଲସେ ମିକ୍ସ କରିନେମା। ଯେତେବେଲେ ଇଟା ମିକ୍ସ କରବେ, ଗ୍ୟାସ୍‌ର ଫ୍ଲେମ୍‌କେ ବିଲକୁଲ ହାଇ ହିଁ ରଖିଥିବେ। ଇଟା ଯେତେବେଲେ ଆମର୍ ଲେସୁନ୍ ଆଉ ଅଦା ଆଉ ଲେସିଙ୍ଗା ପତରଟା ଏଥିରେ ଚିକେନ୍‌ରେ ଲାଗ୍ସି, ଇଟା ବହୁତ ବଢ଼ିଆ ଲାଗ୍ସି। ଆଉ ଲାଷ୍ଟରେ ଯେହେତୁ ଏଥିରେ ମୁଇଁ ଲେମ୍ବୁ ନି ଦେଇଥେନ୍, ସେଥିର୍ ଲାଗି ଏଥିରେ ଲେମ୍ବୁ ଜୁସ୍‌ଟା ନି ଦେଇଥେନ୍, ସେଥିର୍ ଲାଗି ଏଥିରେ ମୁଇଁ ଚାଟ୍ ମସଲା ପାଉଡ଼ର ଟିକେ ଦେଇ ଦଉଛେଁ। ଆଉ ଦେଇ ସାରଲା ପରେ ଭଲସେ ମିକ୍ସ କରି ନେଇଯିବେ। ଏଇଟା ଦେଖୁନ୍, ମିକ୍ସ କରି ସାରଲା ସାଙ୍ଗେ ହିଁ ଆମର୍ ଚିକେନ୍ 65ଟା ଏକଦମ୍ ରେଡ଼ି ହେଇ ସାରଲା। ଇ ହିସାବରେ ଆପଣ ପନିର୍ 65 ବି ବନେଇ ପାରବେ। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.